ଦର୍ଶକ ବନ୍ଧୁ, ଆମେ ଗଲା ଭାଗେ ଦେଖିଥିଲୁ ଆଜ୍ଞାଙ୍କର ସାଙ୍ଗେ ଆମେ ଭେଟ୍ ପଡ଼ିକରି ଭିନ୍ ଭିନ୍ ବାବଦେ କଥାବାର୍ତ୍ତା ଲାଗିଥିଲୁ, ଯେନ୍ତା କି ଛୁଆ ଲାଗି ଗାଉଥିବାର ଗୀତ୍ ଆଉ ଖେଲ୍ ଗୀତ୍, ଇ ବାବଦେ ଜାନିଥିଲୁ। ଇ ନୂଆ ଭାଗ ଥି ଆପଣମାନଙ୍କୁ ମୁଇଁ ରଜତ କୁମାର ପାଣିଗ୍ରାହୀ ସ୍ୱାଗତ କରୁଛେଁ। ଆଉ ଇ ଭାଗ ଥି ବି ଆଜ୍ଞାଙ୍କୁ ଆର୍ ଆଗଲିର୍ ଭାଗମାନଙ୍କର ବାବଦେ ପଚାରମା, ଆଉ କେନ୍ କେନ୍ ବିଷୟରେ ଆମର ଗୀତ୍ ମାନେ ଅଛେ, ସେ ବାବଦେ ଆଜ୍ଞାଙ୍କୁ ପଚାରମା। ଆଜ୍ଞା ଜୁହାର। ଜୁହାର। ଆପଣଙ୍କୁ ମାଟିର୍ କଲା କୁଟୁମ୍ବର ଇ ଭାଗ ଥି ସ୍ୱାଗତ ଜଣାଉଛେଁ। ଆପଣ ଆଉ ଆମେ ଆମର ଯେନ୍ ଗୁଟେ ବିଷୟରେ ଆମେ ଜାନୁଛୁଁ, ଆପଣ ଆମକୁ ବତଉଛନ୍, ଲୋକ୍ ଗୀତ୍ ବାବଦେ। ଆମେ ଛୁଆ ଗୀତ୍ ଆଉ ଖେଲ୍ ଗୀତ୍ ବାବଦେ ଜାନିଥିଲୁ। ତାର୍ ଆଗକେ ଆମେ ଦର୍ଶକ ବନ୍ଧୁକେ ତାର୍ କିଛି ବତାମା। ହଁ, ଇଟା ତ ଆମର୍ ଗୀତ୍ ଭାଗଟା ଯାଇଥିଲା, ଆମର୍ ଲୋକ ସାହିତ୍ୟକେ ଯେନ୍ ଭାଗ କରାହେଇଥିଲା, ପହେଲା ଭାଗ ହଉଛେ ଗୀତ୍, ଲୋକ୍ ଗୀତ୍। ଲୋକ୍ ଗୀତ୍। ଲୋକ୍ ଗୀତ୍ର ପହେଲା ଭାଗ ଫେନ୍ ହଉଛେ ଆମର୍ ଛୁଆ ଗୀତ୍। ଛୁଆ ଗୀତ୍। ଇ ବାବଦରେ ଆମେ ଗଲା ଥର କଥା ହେଲା। ଇହାଦେ ଆଉ ବି ଆମର୍ ଯେନ୍ ଲୋକ୍ ଗୀତ୍ ହେଲା, ଆମର୍ ଲୋକ ସାହିତ୍ୟର ପହେଲା ଭାଗ ଯେନ୍ଟା ହେଲା ଲୋକଗୀତ। ଲୋକଗୀତ। ଲୋକଗୀତର ଆମେ ଛୁଆମାନଙ୍କରଟା ସାରଲା, କିନ୍ତୁ ବାକି ବହୁତ ରହିଯାଇଛେ, ଯେନ୍ଟା କି ଆମର୍ ଲୋକଗୀତ ଗାଇବା। ଆଉ ଇ ଲୋକଗୀତ ଭିତରେ ଆମର୍ ତାମାନେ 60-70ଟା ଗୀତ, ଆଜ୍ଞା, ମୁଇଁ ତାମାନେ ଠୁଲେଇଛେ। ହଁ, ହଁ। ଯେନ୍ଟା କି ଆମେ ଯଦି କହେମା ବେଲେ, ହଁ, ଡାଲ୍ ଖାଇ, ହଁ, ରସର୍ କେଲି, ହଁ, ମାଏଲା ଜଳ, ଚୁଟକୁ ଚୁଟା, କୁମୋ, ବାଙ୍ଗରି, ଚିଲୋଲାଇ, ଇ ଯେନ୍ ଯାହା ଲୋକଗୀତ ଅଛେ, ହଁ, ଏନ୍ତା ତ ବହୁତ ଅଛେ, ହଁ, 60 ପ୍ରକାର ପାଖାପାଖି। ହଁ, ହଁ। ଆଉ ଇ ସବୁ ଗୀତ୍ରେ, ହଁ, ଆମର୍ କେନ୍ ଗୀତ୍ ଶତାଧିକ ରହିଛେ, ହଁ, ଯେନ୍ତା କି ଆମର୍ ହଲିଆ ଗୀତ୍ ହେଲା। ହଲିଆ ଗୀତ। ହଲିଆ ଗୀତ୍ ଆମର୍ ଶହ ଶହ ରହିଛେ। ହେଁ, ମଗନିଆ ଗୀତ୍ ହେଲା, ରଥ ଗୀତ୍ ହେଲା, ହୁଇଲି ଗୀତ୍ ହେଲା, ବେଲେ ଇ ଯେନ୍ କାନ୍ଦି ଅଛେ, ବାସେନ୍ କାନ୍ଦି ହେଲା, ଇ ସବୁକେ ଆମେ ଆମର୍ କୋଶଲି ଲୋକଗୀତ୍ ଭାଗରେ ଯିବା। ହଁ। ତ ଇହାଦେ ଯେନ୍ ଆମର୍ ବାଇବି ଯେନ୍ ଗୀତ୍ ମାନେ ଅଛେ, ହଁ, ଆର୍ ଇ ଗୀତ୍ ମାନେ ବି ଆମର୍ ଭିନ୍ ଭିନ୍ ସମିଆନେ ଇଟା ଗାଏସନ୍। ହଁ। କେତେବେଲେ ଅଥା ହେଲା ବେଲକେ ଗାଏସନ୍, ହଁ, କେତେବେଲେ ମଜା ମଜଲିସ୍ ଲାଗି ଗାଏସନ୍, କେତେବେଲେ ତାମାନେ କେନ୍ ଯାତ୍ରା ପର୍ବ ଲାଗି ଗାଏସନ୍, ହଁ। ଯେନ୍ତା କି ଆମର୍ ଇ ମଗନିଆ ଗୀତ୍, ହଁ, ମାଗଲା ବେଲେ ଗାଉଛନ୍, ହଁ। ବେଲେ ଇଟା ଭିନ୍ ଭିନ୍ ସମିଆନେ ଏକା ଗୁଆ ଯାଏସି। ବେଲେ ଆମେ ଇଟା ଯେନ୍ ବିଭକ୍ତ କରିଛୁଁ, ଆମେ ଯେନ୍ ପାଖାପାଖି ଆପଣ ଯେନ୍ ଠୁଲେଇଛନ୍, ସେଟା ପାଖାପାଖି 60 ପ୍ରକାରର। ହଁ, 60 ପ୍ରକାର। 60 ପ୍ରକାରର, କିନ୍ତୁ ତାହାର ବହୁତ ପ୍ରକାର ଶହ ଶତାଧିକ ତାର ଫେର୍ ଅଛେ ତାର। ନାଇଁ, ନାଇଁ, ଇଟା 60 ପ୍ରକାରର, ହଁ, କିନ୍ତୁ ତାହାର ଭିତରେ ଆଉ କେତନି କେତେ ଅଛେ ତାର। ନାଇଁ, ସେ ଭିତରେ ସେ ଗୀତ ଧରୁଁ, ଉଦାହରଣ ସ୍ୱରୂପ, ଇ ଯେନ୍ 60 ପ୍ରକାର ବୋଇଲି, ହଁ, 60 ପ୍ରକାରରୁ ଧରୁଁ ଗୋଟେ ହୁମୋ। ହଁ, ହୁମୋ। କିମ୍ବା ହଲିଆ। ହଁ। ହଲିଆ ଗୀତ୍। ହଁ। ହଲିଆ ଗୀତ୍ ବି ଆମର୍ ଲୋକଗୀତ୍। ଲୋକଗୀତ୍। ଇ ହଲିଆ ଗୀତ୍ ଯଦି ଆମେ ଠୁଲାମା, ଖାଲି ହଲିଆ ଗୀତ୍, ଇଟା ତାମାନେ ଶହ ଶହ ଅଛେ। କେତନି କେତେ ହେବା ତାର ମାନେ? ନିଶ୍ଚିତ ଭାବେ। ଯେନ୍ଟା କି ମନେ 500 ଖଣ୍ଡେ ଇହାଦେ ଠୁଲିଛେ। 500 ଖଣ୍ଡେ ଅଛେ। 500 ଖଣ୍ଡେ ମନେ ଅଛେ। ବେଲେ ସେଥିର୍ ଲାଗି ଇଟା ହଉଛେ ଇ ବାବଦେ, ଇ ଯେନ୍ ଗୀତ୍ ରହେଲା, ଇ ଗୀତ୍ ତାମାନେ ଭିନ୍ ଭିନ୍ ସମିଆନେ ଯଦି ଆମେ ଏଟାକେ ଗୁଟେ ଉତ୍ତର ଗୁଟେ ଯଦି ଟିକେ କହିଦେତା, ବେଲେ ଠିକ୍ ହେତା କେଁ ବୋଲି ଭାବୁଛେଁ। ହଇ ହେବା, କିଛି ଆମେ କହେମା, ଯେନ୍ତା ହଲିଆ ଗୀତ୍ କହୁଛେଁ। ହଁ, ହଁ। ହଲିଆ ଗୀତ୍ଟା ପ୍ରକୃତରେ ଇଟା ଆମର୍ ହଲିଆ ମାନେ, ହଁ, ଚାଷୀ ଯେନ୍ଟା, ହଁ, ଚାଷ୍ କଲା ସମିଆନେ ଗାଏସନ୍। ଯେନ୍ଟା କି ଇଟା ଗାଏବାର୍ ଦ୍ୱାରା ଏକରେ ଅଥା ନି ଲାଗେ ସେମାନଙ୍କୁ, ହଁ, କିମ୍ବା କଦରା ବି ନାଇଁ ଲାଗେ। ସେଥିର୍ ଲାଗି ସେମାନେ ଗୀତ୍ ଗାଏସନ୍। ଆର୍ ଇ ହଲିଆ ଗୀତ୍କେ ଯଦି ଆମେ ଭଲ୍ ଭାବେ ଦେଖମା, ଇତାର୍ ଭିତରେ ଆମେ ଯଦି ସବୁ ହଲିଆ ଗୀତ୍କେ ଠୁଲେଇ କରି ଯଦି ଆମେ ବାଛମା, ଇ ଭିତରେ ତାଙ୍କର୍ ଜୀବନର ସୁଖ, ଦୁଃଖ, ହସି, କାନ୍ଦି, ହେଁ, ଇ ସବୁ ଭରିକି ରହିଛେ। ଆଚ୍ଛା। ଯଦି ଆମେ ହଲିଆ ଗୀତ୍ ମାନଙ୍କୁ ସବୁ ଦେଖମା, ହଁ, ତାର୍ ଭିତରେ ଯେତେ ଜିନିଷ୍ ଅଛେ, ଆମେ ଗୁଟେ ଜୀବନ, ହଁ, ହଲିଆ ଜୀବନର ସବୁ ଜିନିଷ୍କେ ଆମେ ଝୋଲୋ ଝୋଲୋ ଦେଖି ପାରମା। ଦେଖି ପାରମା। ଆଚ୍ଛା, ଯେତେବେଲେ ଚାଷ୍ କରୁଛନ୍, ହଁ, ଭିନ୍ ଭିନ୍ ସମିଆ ଦେଇକରି ଯାଉଛେ, ପହେଲା ନଙ୍ଗଲ ଜୁତବା ନୁ ଆରମ୍ଭ କରି ଲାଷ୍ଟ ସମିଆ ତକ୍ ସବୁ ସମିଆ ଥି ଗାଇ ପାରବେ କାଏଁ? ହଁ, ନା, ସବୁ ଅଲଗା ଅଲଗା ଅଛେ। ଅଲଗା ଅଲଗା ସମିଆ। ଯେନ୍ଟା କି ଆମର୍ ହଲ୍ ଧରଲା ବେଲକେ, ହଁ, ଜୁତଲା ବେଲକେ, ହଲିଆ ଗୀତ୍ ଅଛେ। ଅଛେ। ଯେନ୍ଟା କି ତାମାନେ ଇହାଦେ ଆମର୍ ପଲ୍ହା ମାରୁଛନ୍, ହଁ, ପହଲା ପଲ୍ହା ମାରୁଛନ୍, ହଁ। ପଲ୍ହା ରୁଆ ଗୀତ୍ ଅଛେ। ଯେନ୍ଟା କି ତାମାନେ ଆମର୍ ମାଡ଼େନ୍ ଗୀତ୍ ଅଛେ। ହେଁ, ହଲିଆ ଗୀତ୍ ବେଲେ ଯେନ୍ ଆମର୍ ଶଗଡ଼ିଆ ଗୀତ୍, ଶଗଡ଼ ନେଇକରି କେନ୍କେ ଯାଉଛେ, ଗଲା ବେଲକେ। ଶଗଡ଼ିଆ ଗୀତ୍ ଅଛେ। ହଁ। ବେଲେ ଏନ୍ତା ଭାଗ ଭାଗ ହେଇକରି, ହଁ, ସବୁ ରହିଛେ। ହଁ। ଗୁଟେ ପ୍ରକାର ନୁହେଁ। ହଁ। ଯେନ୍ଟା କି ଆମର୍ ନଙ୍ଗଲ ଧରଲା ବେଲକେ, ହଁ, ନଙ୍ଗଲ। ଜୁତଲା ବେଲକେ ଇମାନେ, ହଲିଆ ମାନେ ତ ଭୋରୁ ଯାଏସନ୍। ଭୋରୁ ଯାଏସନ୍। ସେମାନେ 12-1 ବଜେ ତକ୍ ହଲ୍ ଧରସନ୍, ହଁ। ତାପରେ ଢିଲସନ୍। ହଁ। ବେଲେ ଇ ଯେନ୍ ସମିଆ ରହେଲା, ହଁ। ତାଙ୍କର କାମ ଖାଲି ଜୁତବାର୍। ଜୁତବାର୍। ଇ ଜୁତଲା ବେଲକେ ଅଥା ବି ଲାଗ୍ସି। ଅଥା ଲାଗ୍ସି। କିମ୍ବା ତାମାନେ ନିଜକୁ ତାମାନେ ଉସତ୍ କରବାର୍ ଲାଗି। ଉସତ୍ କରବାର୍ ଲାଗି। ହଁ, ଗୀତ୍ ଗାଏସନ୍। ଖେତେ ଯଦି ଆର୍ କେନ୍ ବି ଅଛନ୍ ବେଲେ, ହଁ। ତାଙ୍କୁ ହଁ, ଏକା ସାଙ୍ଗେ ମଜା ମଜଲିସ୍ କରବାର୍ ଲାଗି। ମଜା ବି ଅଛେ। ଯେନ୍ତା କି ତାମାନେ ସେମାନଙ୍କୁ ଇଟା ନି ଲାଗ୍ବା, ବୋର୍ ନି ଲାଗ୍ବା। ବେଲେ ଇ ଯେନ୍ ହଲିଆ ଗୀତ୍ ଆମର୍ ଜୁତଲା ବେଲର୍ ଗୀତ୍ ଅଲଗା। ଆମର୍ ଯେନ୍ ଖେତ୍ ମାନେ ଅଛେ, ଗାଁର ମୁର୍ସା ମାନଙ୍କୁ ଜହ ଥିସି। ତ ଦୁରିଆ ବି ଥିସି, ଦୁରିଆ। କିନ୍ତୁ ଗାଁ ପାଖାପାଖି ଯେନ୍ ଖେତ୍ ଥିସି, ହଁ। ଇମାନେ ତାମାନେ ମଜା ଲାଗି ହଲିଆ ମାନେ, ହଁ। ଆଦି ରସାତ୍ମକ ବି ଗୀତ୍ ଗାଏସନ୍। ଆଚ୍ଛା। ଯେନ୍ତା କି ସେ ଭିତରୁ ଗୁଟେ ଗୀତ୍ ହଉଛେ, ମୁଁ ତ ଅବଶ୍ୟ ମୋର୍ କଣ୍ଠ ନାଇଁ, ମୁଁ ଖାଲି କହି ଦଉଛେ। ହଁ। ଯେନ୍ତା କି, ବଏଲା ରେ ବାଟର ବିଚି ନା ଜେଗା ନି ଥିରି ପଡ଼େ ବୋ। ଆର୍ আগର ପାନି ତି ପରେ ଗାଇ କାର୍ ଘରର ବହୁ ରେ। ଏ ଫୁଲ ତ ମାଲେ ଦେମି ପାନି ତି ମୋର୍ ଘରେ ଛନେ ରହୁ ରେ। ଏ ହେ ଛନେ ରହୁଁ ରହୁଁ ରେ 6 ମାସ ରହିଲା। ତାର୍ ମା ଘର ଛତା ପିପଲ କେମନ୍ତେ ମୁରୁଛିଲା ରେ। ଇ ପ୍ରକାର ହଲିଆ ଗୀତ୍ ମାନେ ବହୁତ୍ ଅଛେ, ଯେନ୍ଟା କି ତାମାନେ ଦୁଃଖର୍ ସୁଖର୍ ସବୁ ଥିରେନ୍ ଦେଲା, ମାଇକିନା ନିଜର୍ ମାଇ, ଏଇ ସବୁ ଗୀତ୍ ମାନେ ଗାଇକରି ସେମାନେ ସେ ଅଥା ମେଟାସନ୍, ଆଉ ତାଙ୍କୁ ଉସତ୍ ବି ଲାଗ୍ସି। ଲାଗ୍ସି। ଠିକ୍ ସେନ୍ତା ଆମର୍ ଖାଲି ହଲିଆ ଗୀତ୍ ବୋଲିକରି ନାଇଁ, ଇ ଲୋକଗୀତ୍ରେ ବହୁତ୍ ରହିଛେ, ହଁ। ଯେନ୍ଟା ଚପ୍ କରାଠି ଗୁଟେ। ଚପ୍ କରାଠି, ହଁ। ଚପ୍ କରାଠିରେ ଇଟା ହଉଛେ, ଇଟା ବି ଆଦି ରସାତ୍ମକ ଗୀତ୍ ଆଏ। ହଁ। ଏଥିରେ ଝିଅମାନେ ଗାଏସନ୍, ମେନ୍ ଜହ କରି। ଆଉ ଚପ୍ କରାଠି ଗୀତ୍ରେ କେନ୍ତା ଯାଉଥିବ ଆସୁଥିବ, ଯାଉଥିବ ଆସୁଥିବ, ଲୁକର ଗହଲେ କଥା ନାଇଁ ହେବ, ଲୁକର ଗହଲେ କଥା ନାଇଁ ହେବ, ଉର୍ମାଲ ହଲେଇ ଦେବ ରେ ଚପ୍ କରାଠି, ଅନ୍ଧାରେ ଖେଲୁଛ ବାଟିରେ ଚପ୍ କରାଠି। ଇଟା ହଉଛେ ଚପ୍ କରାଠି। ଚପ୍ କରାଠିର। ଠିକ୍ ସେନ୍ତା ଭମରା ଗୀତ୍ ବି ଗୁଟେ ଅଛେ। ହଁ, ଭମରା ଗୀତ୍। ଭମରା। ହଁ। ଭମରା ବି ଇ ସବୁ ଗୀତ୍ ଆମର୍ ଯେତେ ଲୋକଗୀତ୍ ଅଛେ ସବୁ ଅଧିକାଂଶ ଗୀତ୍ ହଉଛେ ଆଦି ରସାତ୍ମକ ଗୀତ୍। ହଁ, ହଁ। ଯେନ୍ଟା କି ତାମାନେ ଝିଅମାନେ ଗାଏସନ୍, କିମ୍ବା ପୁଅମାନେ ବି ଗାଏସନ୍। ଯେନ୍ ଆମର୍ ରସରକଲି, ଡାଲଖାଇ, ଇ ଗୀତ୍ ମାନେ ବି ଆଦି ରସାତ୍ମକ ଗୀତ୍ ଏକା। ଠିକ୍ ସେନ୍ତା ଇ ଯେନ୍ ଭମରା, ଭମରା ଗୀତ୍ଟେ ବି ଆଦି ରସାତ୍ମକ ଏ। ମୁଇଁ ପଦେ ଗାଇ ଦଉଛେଁ। ବନେ ଠକିଲୁ ରେ ପିଲା, ତୋର୍ ଦେଲା ଶାଗୁନ୍ ଗଡ଼େ ନାଇଁ ଗଲା ରେ। ବନେ ଠକିଲୁ ରେ ପିଲା, ତୋର୍ ଦେଲା ଶାଗୁନ୍ ଦିନେ ନାଇଁ ଗଲା ରେ। ଦିନେ ନାଇଁ ଗଲା ରେ ପିଲା, ଗୁରି ଦିହି କାଲି ହେଲା ଭମରା ରେ। ଭମରା କାଁ ବୋଲୁଛେ, ଦହି ଲିଆ ଲଡୁ କେତେ ମନ୍ କରୁଛେ ରେ। ଇଟା ଭମରା ଗୀତ୍। ଇଟା ହଉଛେ ଭମରା। ଇଟା ବି ଝିଅମାନେ ଗାଲା ଗୀତ୍। ଆଚ୍ଛା, ଆମର ଯେନ୍ ଗୀତ୍ ମାନେ ଗାଉଛନ୍, ଅଧା ଝିଅମାନେ ଗାଉଛନ୍, ହଁ। ଆଉ କିଛି ପିଲା ଲୋକ୍ ବି ଗାଉଛନ୍। ନାଇଁ। କି ଏନ୍ତା କିଛି ଥିସି କେଁ ଯେନ୍ଟା ପିଲା ଲୋକ୍ ଆରୁ ଟିକେ ଝିଅ ଲୋକ୍ ଦୁଇ ଲୋକ୍ ମିଶିକରି ଇଆଡୁ ଫାଲେ ଆର୍ ଇଆଡୁ ଫାଲେ ହେନ୍ତା? ହଁ, ଇଟା ଅଛେ। କାଁ କରି କେନ୍ ଗୀତ୍ ଅଛେ, ଯେନ୍ଟା କି ଖାଲି ପିଲାମାନେ ଗାଏସନ୍। ଏନ୍ତା ଗୀତ୍ ମାନେ ଅଛେ, ଝିଅମାନେ ଖାଲି ଗାଏସନ୍। ଆଉ କିଛି ଗୀତ୍ ଅଛେ, ଦୁଇ ଜଣ ମିଶିକି ଗାଏସନ୍। ଆଉ ଏନ୍ତା ଗୀତ୍ ଅଛେ, ଯେନ୍ଟା ଦୁଇ ଦଲ୍ ପିଲାମାନେ, ଝିଅମାନେ ଦୁଇ ଦଲ୍ ହେଇକି ଗାଏସନ୍। ହଁ, ହଁ, ହଁ। ବେଲେ ଏନ୍ତା ଗୀତ୍ ମାନେ ଅଛେ। ହଁ, ଇନେ ଆଉ ଗୁଟେ କଥା ମୁଇଁ ପାସରି ଦେଲି କହେବାକେ। ହଁ। ଇ ଗୀତ୍କେ ଭାଗ୍ କରାଗଲେ ଆଉ ଗୁଟେ ବି ଇନେ ଅଛେ, ଯେନ୍ଟା କି ଆମର୍ ବାଦ୍ୟ। ବାଦ୍ୟ, ହଁ। ଆମର୍ ଲୋକଗୀତରେ ଜଡ଼ିକି ରହିଛେ ବାଦ୍ୟ। ଲୋକବାଦ୍ୟ। ହଁ, ଲୋକବାଦ୍ୟ। ଆର୍ ଲୋକବାଦ୍ୟ ଆର୍ ଲୋକଗୀତରେ ଜଡ଼ିକି ରହିଛେ ଆଉ ଗୁଟେ ଜିନିଷ୍ କାଣା? ନାଚ୍। ଲୋକନାଚ୍। ଲୋକନାଚ୍। ଆଚ୍ଛା। ବେଲେ ଗୀତ ସାଙ୍ଗେ ବାଦ୍ୟ ବାଜୁଛେ, ହଁ। ଆର୍ ବାଦ୍ୟ ସାଙ୍ଗେ ତାମାନେ ନାଚ ବି ହଉଛେ। ବେଲେ ଆମେ ଏଇନା ଦେଖମା ବେଲେ ହେତେ ପ୍ରକାର ଅଛେ, ସବୁଥି ତ ଆମକୁ ବାଦ୍ୟ ଦରକାର ନାଇଁ ପଡୁଥିବା। ସେ କିଛି ଥିରେ ବାଦ୍ୟ ଦରକାର ସେ କଥା କହୁଛେ। ନାଇଁ, ସେଥିରେ କାଣା? ହଁ। କେନ୍ଟା ହଉଛେ ବାଦ୍ୟ ବାଜି କରି ଗାଏଲା ଗୀତ୍, ହଁ। ଯେନ୍ତା ଆମର୍ ଡାଲଖାଇ, ହଁ। ରସରକେଲି, ମାଏଲାରୋ, ଏ ସବୁ ବାଦ୍ୟ ବାଜି ବାଦ୍ୟ ବାଜି କରି। ବାଦ୍ୟ ନି ବାଜିଲା ଗୀତ୍ କାଣା? ହଲିଆ ଗୀତ୍ରେ କେନ୍ ବାଦ୍ୟ ବାଜସି? ହଁ, ହଲିଆ ଗୀତ୍ ଥି ବିଲକୁଲ ନାଇଁ ବାଜେ। ହୁମ ଗୀତ୍ରେ କେନ୍ ବାଦ୍ୟ ବାଜୁଛି? ନାଇଁ ବାଜେ। କିନ୍ତୁ ଏଟା ଦୁଇ ଦଲ୍ ହେଇକି ଗାଉଛନ୍। ହଁ, ହଁ। ବୋଇଲେ ଏନ୍ତା ଗୀତ୍ ମାନେ ବହୁତଟେ ରହିଛେ, ବହୁତଟେ ସୋର୍ ଅଛେ, ଆଉ ବହୁତଟେ ଲୋକ ଜାନିଛନ୍ ବି, କିନ୍ତୁ ଆମର୍ ସଂଗ୍ରହ ନାଇଁ ପାରୁଛେ। ଯେନ୍ତା ଡାଲଖାଇ, ରସରକେଲି, ଖାଲି ଯଦି ଆମେ ଡାଲଖାଇକେ ଦେଖମା, ଡାଲଖାଇ ବି ତାର୍ ଭିତରେ ଯଦି ଦେଖମା ହେଲେ ବହୁତ ପ୍ରକାର ଅଛେ। କେନ୍ଟା ଚାର୍ ଲାଇନ୍ରେ ସରୁଛେ, କେନ୍ଟା 15 ଲାଇନ୍ ତକ୍ ବି ଅଛେ। ଆଚ୍ଛା। ଗୀତ ଡାଲଖାଇ। ହଁ। ବେଲେ ଇ ସବୁକେ ସଂଗ୍ରହ ଯଦି କରି କରି ଯଦି ରିସର୍ଚ୍ଚ କରାଯାଏ, ଗବେଷଣା ଭିତରକେ ଗବେଷଣା କରାଯାଏ, ଇ ଭିତରେ ବହୁତଟେ ଜିନିଷ୍ ରହୁଛେ। ଖାଲି ଡାଲଖାଇ ବଏଲେ ନାଇଁ ହୁଏ, କି ଖାଲି ଆମେ ହଲିଆ ଗୀତ୍ ବଏଲେ ନାଇଁ ହୁଏ, ଖାଲି ହୁମ ଗୀତ୍ ବଏଲେ ନାଇଁ ହୁଏ। ଇତାର୍ ଭିତରେ ତାମାନେ ଆମର୍ ଭାଗ କରିଦେଲେ, ଇତାର୍ ଭିତରେ ତାମାନେ ଭାଗ ବି ହେଇପାରବା। ବଏଲେ ଆମେ ଏନେ ଯେନ୍ ଲୋକଗୀତରେ ଦେଖଲୁଁ ଯେ କିଛି ଖାଲି ଗାଉଛନ୍, ଯେନେ ନାଚ ନାଇଁନ, କିଛି ବାଦ୍ୟ ସଙ୍ଗେ ଲୋକଗୀତ ହଉଛେ, ଆଉ କିଛି ଗାଉଛନ୍, ବାଦ୍ୟ ବାଜୁଛେ, ଆଉ ନାଚୁଛନ୍ ବି। ଆଉ କିଛି ବିନା ବାଦ୍ୟରେ ଗାଇକରି ନାଚୁଛନ୍, ଏନ୍ତା ହଉଛେ। ହଁ, ଇଟା ତ ନିଶ୍ଚିତ ଅଛେ, ଇ ଭିତରେ ବହୁତ ଜିନିଷ୍। ଆଉ ଇହାଦେ ଆମେ ହଲିଆ ଗୀତ କହେଲା। ହଲିଆ ଗୀତରେ କୌଣସି ବାଦ୍ୟ ନାଇଁ ବାଜେ। ବାଦ୍ୟ ନାଇଁ ବାଜେ। ନାଚବାର୍ ବି ନାଇଁ। ନାଇଁ ନା। ହଁ। ଆଉ ଠିକ୍ ଯେନ୍ତା ଆମର ହୁମ, ହଁ। ହୁମରେ ନାଚୁଛନ୍, ହଁ। ବାଦ୍ୟ ତ ନାଇଁ ବାଜେ। ହଁ। ଆଚ୍ଛା, ଆପଣଙ୍କର ମନ୍ ଥି କାଏଁଟା ଆଏସି ଯେ କେନ୍ କେନ୍ ରକମରଟା ଏଭେ ବିଲକୁଲ ବି ଆଉ ଲୋକ୍ ନାଇଁ ଜାନି ପାରବାର୍ ନ? ହେନ୍ତା କିଛି ଲୋକଗୀତ ଯେନ୍ଟା କି ଲୋକ୍ ଜାନି ନାଇଁ ପାରବାର୍ ନ? ନାଇଁ, ଇଟା ପ୍ରକୃତରେ ଧୀରେ ଧୀରେ ବହୁତ ଜିନିଷ୍ ବୁଡ଼ି ଯାଉଛେ। ବୁଡ଼ି ଯାଉଛେ। ବୁଡ଼ି ଯାଉଛେ। ହଁ। କିଛି କିଛି ଲୋକ୍ ଯେନେ ଅଛେ, ସେନେ ଉଦ୍ଧାର କରିକି ରଖୁଛନ୍ ବି। ଯେନ୍ତା କି ହଉ, ମୁଇଁ ଯେନ୍ ଗୀତ୍ ମାନଙ୍କୁ, ସବୁଥିର୍ ଗୀତ୍ କିଛି କିଛି ରଖିଛେଁ। ହଁ। ମୋର୍ କେନ୍ଟା ଅଧିକା ଅଛେ, କେନ୍ଟା ଶହ ଶହ ବି ରଖିଛେଁ, ହଁ। କେନ୍ଟା ଦୁଇଟା, ଚାରିଟା, ପାଞ୍ଚଟା ବି ରଖିଛେଁ। ହଁ। କିନ୍ତୁ ଇଟା ବଡ଼୍ କଥା ନୁହେଁ। ହଁ। ଆମର୍ ଇହାଦେ କେନ୍ କେନ୍ ଲୋକଗୀତ ଅଛେ, ହଁ। ସେଟା ବି ଆମର୍ ଲୋକେ ନାଇଁ ଜାନବାର୍। ନାଇଁ ଜାନବାର୍। ଠିକ୍ କଥା। ଯଦି ଜଣେକେ ପଚରାମା ଲୋକଗୀତ କାଣା କାଣା ବେଲେ ନୁହେଁ, ହଁ। ସେ ଠିକ୍ ଭାବେ କହି ନାଇଁ କହି ନାଇଁ। ଯେନ୍ତା କି ଆମର୍ ଯେନ୍ 60 ପ୍ରକାର ଗୀତ୍ କହେଲି, ହଁ। ଇତାର୍ ଯଦି ନାଁ, ୟା ମତେ ପଚରାଲେ ବି ମୁଇଁ ଗୁନ୍ଦଲି ଯିମି। ହଁ, ହଁ। କାଁ କରି ମୁଇଁ ଲେଖିକି ରଖିଛେଁ, ହଁ, ସବୁ କହେଲେ ସିରିୟଲି କହି ନି ପାରେ, ହଁ, ହଁ। ଛାଡ଼ି ବି ହେଇଯିବା। ହଁ, ହଁ। କିନ୍ତୁ ଆମେ ଯଦି ଲେଖମା ବେଲେ, ହଁ, ହଁ। ଯେନ୍ଟା ମୁଇଁ ରଖିଛେଁ ଠୁଲେଇ କରି, ହଁ। ସେ ଭିତରେ ହେଲା କୃଷ୍ଣଗୁରୁ ହେଲା, ହଁ। କୁକିଲ ହେଲା, ହଁ। କର୍ମା ହେଲା, ହଁ। ଆମର୍ ଯେନ୍ କାନ୍ଦି ବୋଲୁଥିଲି, କାନ୍ଦି। କାନ୍ଦି ଭିତରେ ଫେନ୍ ଯୁଡ଼େ କାନ୍ଦି ଅଛେ, ହଁ। ଗୁଟେ ଅଛେ ଭୁଆସେନ୍ ବଟାଲା ବେଲେ କାନ୍ଦଛନ୍, ହଁ। ଯେନ୍ ଆମର୍ ଭୁଆସେନ୍ ଯାଏସି, ହଁ। ସେ ଗଲା ବେଲକେ କାନ୍ଦସି ଭୁଆସେନ୍, ହଁ। ଆର୍ ଗୁଟେ କିଏ ଯଦି ମରିଗଲା, ହଁ। ମରିଗଲା ବେଲେ ମରଣ କାନ୍ଦି ବି ଅଛେ। ହେଲେ ଏଟା ହଉଛେ କାନ୍ଦି। କାନ୍ଦି। ଠିକ୍ ସେନ୍ତା ତାମାନେ ଆମର୍ ଗୁଡୁ, ଗୁଡୁ ଗୀତ। ଗୁଡୁ ଖେଲଲା ବେଲକେ, ହଁ, ହଁ। ଆମର୍ ଯେନ୍ ରାଗ ଦଉଛନ୍, ଏଟା ବି ଗୁଟେ ତାମାନେ ଗୀତ ବୋଲି, ଯେନ୍ତା କି, ହଁ। ଡଙ୍ଗର ତଲିଆ ଗାଏ ଧରସ, ମୋର୍ ସରସିଆ ପିଲାମାନେ ଗୁଡୁ ଦେଇ ଆସ, ଆସ, ଆସ। ଇଟା ହଉଛେ ଗୁଡୁ ରାଗ ଏ, କିନ୍ତୁ ଗୁଟେ ଗୀତ ଏ। ହଁ, ଗୀତ ଏ। ଏଟା ଆମେ ଧର୍ମା ଗୀତରେ। ହଁ, ହଁ। ସେନ୍ତା ଯେନ୍ତା ତାମାନେ ଗୌରବାଡ଼ି। ଗୌରବାଡ଼ି। ଆମର୍ ଗୌର ଜାତି ମାନେ ଯେନ୍, ହଁ। ଗୌରବାଡ଼ି ଖେଲୁଛନ୍, କେବେ ଗୀତ ଗାଇକରି ଖେଲୁଛନ୍, ହଁ। ଗୌରବାଡ଼ି ଗୀତ ହେଲା, ହଁ। ତାପରେ ଗୋହ୍ଲାର ହେଲା, ହଁ। ଘୁମରା ଗୀତ ହେଲା, ହଁ। ଘୁଡ଼କା ଗୀତ ହେଲା, ତାପରେ ଚପକରାଟି ହେଲା, ହଁ। ଚୁଟକୁ ଚୁଟା ହେଲା, ହଁ। ଛେରଛେରା। ହଁ, ଛେରଛେରା ବେଲକେ। ଛେରଛେରା ଗୁଟେ ବି ତାମାନେ ଆମର, ହଁ। ଏଟା ହଉଛେ, ହଁ। ପର୍ବର ଗୀତ। ହଁ। ହଁ, ଛେର୍ ବୁଢ଼ୀ ଛେରଛେରା, ଇ ଘର ବୁଢ଼ୀ କାହିଁ ଗଲା, ଦେମି ଦେମି ବଏଲାନ, ଢୁଡୁନ୍ ଢାଡୁନ୍ କଲାନ। ହଁ। ଇ ଯେନ୍ ଗୀତ, ଇଟା ହଉଛେ ଛେରଛେରା ଗୀତ। ଠିକ୍ ସେନ୍ତା ଜାଇ ଫୁଲ, ଜହ୍ନି ଫୁଲ, ଝୁମେର୍, ହଁ, ତାପରେ ଝୁମକୁ ଝୁମା, ଝରିରେ ଝରା, ଡାଲପତ୍ରିଆ, ଡଁଡ଼ ଗୀତ୍। ଡଁଡ଼ ଗୀତ୍। ଡଁଡ଼ ଗୀତ୍, ଇ ଡଁଡ଼ ଗୀତ୍ଟା ଆମର୍ ଯେନ୍ ଗୀତ୍ ରହୁଛେ, ଇନେ ଆଉ ଗୁଟେ ଇନେ ସୋର୍ସ ହେଲା କହି ଦଉଛେ, ଆମର୍ ଯେନ୍ ଭାଗ କରିଥିଲା ପାଞ୍ଚ ଭାଗ ନାଇଁ, ହଁ, ହଁ। ଗୁଟେ ହଉଛେ ଲୋକ ନାଟକ। ଲୋକ ନାଟକ। ଯେନ୍ଟା କି ତାମାନେ ନାଟକରେ ଯିବା, ହଁ। ଇ ଡଁଡ଼ଟା ହଉଛେ ଆମର୍ ଲୋକ ନାଟକ। ନାଟକ ଭିତରେ ଆସବା। ହଁ, ଆର୍ ଇ ଡଁଡ଼ ଗୀତ୍ ଯେତେ ଅଛେ, ତାମାନେ ଆମର୍ ଇନର୍ ଗୁଟେ ସମ୍ପଦ ଆଏ। ବେଲେ ଡଁଡ଼ ଗୀତ୍ ହେଲା, ତାପରେ ଡାଲଖାଇ ହେଲା, ଢାପ୍ ହେଲା, ଦୁଲି ଗୀତ୍ ହେଲା, ଦୁଲା ଗୀତ୍ ହେଲା, ଦେବଗୁନିଆ, ଆମର୍ ଦେବଗୁନିଆ, ହଁ। ଦେବଗୁନିଆ ଗୀତ୍ ହେଲା, ଧୁମକେଲ୍ ଗୀତ୍ ହେଲା, ନଚନିଆ ହେଲା, ନିଆଲି ମଲି ହେଲା, ପଥର ତୁଲା ହେଲା, ପଲ୍ହା ମରା ଗୀତ୍ ହେଲା, ହଁ, ପଲ୍ହା ରୁଆ ଗୀତ୍ ହେଲା, ବିହା ଗୀତ୍ ହେଲା, ବାଙ୍ଗରି ହେଲା, ବଉଲ ଗୀତ୍ ହେଲା, ବିନାକାଲିଆ ଗୀତ୍। ବିନାକାଲିଆ। ଆମର୍ ଡଁଡ଼ର ବିନାକାଲିଆ ଅଲଗା, ବୁରିଆ ହେଲା, ବାଇଧନ ହେଲା। ହଁ, ଇ ବୁରିଆ ଗୀତ୍ଟା ହଉଛେ ଆମର୍ କଳାହାଣ୍ଡିର, ଆଚ୍ଛା, ବୁରିଆ। ଆମର୍ କୋଶଳାଞ୍ଚଳର ଯେନ୍ ଗୀତ୍ ଅଛେ, ଇଟା ହଉଛେ କଳାହାଣ୍ଡି ଅଞ୍ଚଳରେ ବୁରିଆ ଗୀତ୍ ଯ ଗାଏସନ୍। ଯେନ୍ଟା କି ଆମର୍ ହୁମ ବୁରିଆ। କିନ୍ତୁ ଆମେ ଏନେ ହୁମ ବୋଇଲିରେ ବସନ୍, ସେନେ ବୁରିଆ। ବୁରିଆ। ଏତ୍କି ନ ତଫାତ୍। ବୁରିଆ ଗୀତ୍ ହେଲା, ତାପରେ ବାଇଧନ ହେଲା, ଡଁଡ଼ର, ଭମରା ହେଲା, ମଗନିଆ ହେଲା, ମାଏଲା ଜଡ଼, ମାଲେଶ୍ରୀ ଗୀତ୍, ମାଡ଼େନ୍ ଗୀତ୍, ରସରକେଲି, ରସକଦମ୍, ଲହରୀ, ଲୀଲା, ଲହକି, ସଜନୀ, ସିପାହୀ ଫୁଲ, ଶଗଡ଼ିଆ ଗୀତ୍, ହୁମୋ, ହଲିଆ, ମଗନିଆ, ରଥ ଗୀତ୍, ରଥ ଘିଚଲା ବେଲେ ଗୀତ୍ ଅଛେ। ହଁ, ତାପରେ ଆମର୍ ଲୋରି ଗୀତ୍, ଛୁଆ ପୁର୍ତା ଯେନ୍, ତାପରେ ଗୁଆ ନଡ଼ିଆ, ହୁଇଲି ଗୀତ୍। ହୁଇଲି। ହଁ, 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 ହଁ। ଏ ପିଲେ ହୁଲେ ରେ, କାଠ ଖଣ୍ଡେ ଖଣ୍ଡେ ଦିଅ ରେ। ହେଲେ ଇ ସବୁ ଯେନ୍ ଗୀତ୍ କହୁଛେ, ଇଟା ହଉଛେ ଆମର୍ ଲୋକ ଗୀତ। ଇନୁ ଆମେ ଦେଖଲୁ ଯେ କିଛି ତିହାର ପରବ୍ ସଙ୍ଗେ ସବୁ ଲାଗିଛେ। ନିଶ୍ଚିତ ଭାବେ। ଆମର୍ ଜୀବନ ଜୀବିକା ସଙ୍ଗେ ଲାଗିଛେ। ହଁ। ଇ ସବୁକେ ଆପଣ ଠୁଲ କରବାର୍ ଲାଗି ବନେ ବଛର ଲାଗିଥିବା ତ? ନାଇଁ, ଇଟା ତ ମୁଇଁ 75 ମସିହାରୁ କିଛି କିଛି ଆରମ୍ଭ କଲି। ଆଜ୍ଞା। ଆଉ ଟିକେ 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 ଇହାଦେ ବୃଦ୍ଧି ହେଇଗଲା। ଆଜ୍ଞା। ଇହାଦେ ମତେ ବି କାବା ଲାଗ୍ସି ଯେ ମୁଇଁ ଏତ୍କି କେନ୍ତା ଠୁଲାଲି ବୋଲିକରି, କିନ୍ତୁ ଇଟା ଘାଏକେ ଠୁଲି ନାଇଁ ହେଇ। ଆଜ୍ଞା। ଇଟା ଧୀରେ ଧୀରେ ଠୁଲା ହେଇଛେ। ଇଟା ଯେଇକରି ଯେନ୍ ହଲିଆ ଗୀତ୍ ହେଲା, ହୁମ ଗୀତ୍ ହେଲା, ଝିଅମାନେ ହେଲା, କେନ୍ ବୁଢ଼ା ବୁଢ଼ୀ କଥା ନି କହେଲା ହେଲା, ଇ ଲୋକ ସାହିତ୍ୟକେ ମୁଇଁ ଯାଇକରି ଟେପ୍‌ରେ ସବୁ ତାମାନେ ଟେପ୍ କରି ଆନିଛେଁ। ଆର୍ ସେଟାକେ ତାମାନେ ମୁଇଁ ଟେପ୍‌ରେ, ରେକର୍ଡରରେ ବଜେଇ କରି ମୁଇଁ ସବୁ ଇଟା ଉତ୍ତେଇ କରି ରଖୁଛେଁ। ଇନେ ଗୋଟେ ମୋର୍ ମନ୍‌କେ ଆସୁଛେ, ପଚାରି ଦେସି। ହଁ, ହଁ। ଯେ ଇଟା ଯେନ୍ ସମିଆନୁ ଆପଣ ଠୁଲେଇଛନ୍, ଆର୍ ଇ ସମିଆକେ ଦେଖମା, ହେନ୍ତା ମାନେ ଏବନୁ ଲୁକି ଲୁକି ଆସୁଛେ କାଇଁ? ଇଟା ଲୁକି ଲୁକି ପଲେଇ ଆସୁଛେ କି କେନ୍ତା? ଏବେ ବି ଆମେ ଏନ୍ତା ଯଦି ଖୁଜି ଖୁଜି ଆପଣ ଯେନ୍ତା ଯେନ୍ ସମିଆରୁ ନୁରି କରି ଠୁଲେଇଛନ୍, ଯଦି ଆମେ ବଲମୁ କି ଆମେ ବି ଆର୍ କିଛି କେ ଯାଇକରି ନୁରି ଦେଖମୁ, ଖୁଜି ଦେଖମୁ, ବେଲେ ହେନ୍ତା ନୁରି ପାରମୁ କି କେନ୍ତା, କେନ୍ସି ଲୁକି ବସଲା? ଇଟା ଭାରି ବଡ଼ କୋଶ୍ଚିନ୍‌ଟେ, ବଡ଼ ପ୍ରଶ୍ନଟେ ପଚରାଲ। ଇତାର ଭିତରେ ବହୁତ କିଛି ଅଛି। ମୁଇଁ 75 ମସିହାରୁ ଯେତେବେଲେ ଆରମ୍ଭ କଲି, କେତେ ବରଷ ହେଲା ସେ? ଇଆଡ଼େ 25, ଇଆଡ଼େ 40 ଧରାଯାଉ। 40 ଉପର। 40 ନାଇଁ, 45 ହେଇଗଲା। ହଁ, 40 ଉପର ହେଇଗଲା। ହଁ। ବେଲେ ଇ ଯେନ୍ ଉପର ବଲ, ମୁଇଁ ଇହାଦେ କହିଲି, କାନୁ ଆନୁଛେଁ? ବୁଢ଼ା ବୁଢ଼ୀ, ଯେନ୍ ମାନେ ଇ ଗୀତ୍‌ଟା ତାଙ୍କର୍ ତୁଳେ ଅଛେ, ମୁଇଁ ତାଙ୍କର୍ନୁ ଠୁଲେଇଛେଁ, ଟେପ୍ କରି କରି ଆନିଛେଁ। କିନ୍ତୁ ଇହାଦେ ଯଦି ଦେଖିଯିମା, ଯେନ୍‌ନୁ ମୁଇଁ ଆନିଥିଲି, ଜାନୁ, ସେ ଲୋକ ଆର୍ ନାଇଁନ। ନାଇଁନ। ବେଲେ ଇନେ କହେବାର୍ ମାନେ କାଣା କି ସେ ଯେନ୍ ବୁଢ଼ା ବୁଢ଼ୀ ମାନେ, ଆଗର୍ ଲୋକମାନେ, ଯେନ୍ ଗୀତ୍‌ଟା ସେମାନେ ତାଙ୍କର୍ ତୁଳେ ଥିଲା, ସେମାନେ ଚାଲି ଯିବାର ପରେ ସେ ଗୀତ୍ ବି ତାର୍ ସାଙ୍ଗେ ଭାଗିଗଲା। ବେଲେ ଇହାଦେ ଆମେ ଯଦି ନୁର୍ମା ଅଛେ, ମୁଇଁ ନାଇଁନ ବୋଲି ନାଇଁ କହେ, କିନ୍ତୁ ବହୁତ କମ୍ ଲୋକ ଅଛନ୍। ସେ ବୁଢ଼ା ବୁଢ଼ୀ ମାନେ କମି ଯାଉଛନ୍। ବେଲେ ଇନା ଆମର୍ ଲାଗି ଗୁଟେ ବହୁତ ବଡ଼ ଚିନ୍ତାର ବିଷୟ ଯେ ଆମେ ଯଦି ଇଟାକେ ଠୁଲେଇ କରି ରଖି ନାଇଁ ପାରମା, ଏଡ଼େ ବଡ଼ ସମ୍ପତ୍ତିଟେ ସେମାନେ ପଲେଇଗଲେ ପଲେଇ ଯିବା ତାଙ୍କର ସାଙ୍ଗେ। ନିଶ୍ଚିତ ଭାବେ, ନିଶ୍ଚିତ ଭାବେ। ଇହାଦେ ବି ଆମର୍ କୋଶାଲାଞ୍ଚଳର ଯେତେ ଆମର୍ ଜିଲ୍ଲା ଅଛେ କିମ୍ବା ଯେନ୍ ବି ଏରିଆରୁ, ଯେନ୍ ବି ଠାନ୍, ସେ ଜାଗାର ଯଦି କିଛି ଲୋକ୍ ଆମେ ଇହାଦେ ଯେନ୍ ବି ବୁଢ଼ା ବୁଢ଼ୀ ଅଛନ୍, ତାକର୍ନୁ ଇ ସବୁ ଜିନିଷ୍, ଲୋକ ସାହିତ୍ୟ, ସବୁ ଜିନିଷ୍, କଥାନି ବଖାନି, ଛଟକା ଦାୟକା, ହଁ, ଇ ସବୁ ଜିନିଷ୍ ତାଙ୍କର୍ନୁ ତାମାନେ ଆମେ ଧରି ଆସ୍ବା। ନାଇଁ ତ ସେମାନେ ଯଦି ଚାଲିଗଲେ, ଆମେ ପଙ୍ଗୁ ହେଇଯିମା, ଆର୍ ନାଇଁ ପାଉମା କେବେ। ବଏଲେ ଆମେ ପୁରାପୁରି ଶେଷକେ ଜାନଲୁ ଯେ ଏବେ ଆମର୍ ଯୁବାପିଢ଼ି ମାନକର୍ ଖାସ୍ କରି କବାର୍ ହଉଛେ ଇ ସବୁକେ ଠୁଲେଇ କରି ରଖିଦେବାର୍ଟେ। ହଁ, ଯାହା ବି ଅଛେ, ଗୁଟେ ପ୍ରକାରର ଆମେ ଏଟାକେ ବଞ୍ଚେଇ ପାରମା ତାର ଅର୍ଥ, ଆଉ ଗୁଟେ ପିଢ଼ି ତକ୍ କେ ପହୁଞ୍ଚେଇ ହେବା। ନିଶ୍ଚିତ ଭାବେ, ନିଶ୍ଚିତ ଭାବେ। ଏଇଟା ହଉଛେ ଏକଦମ୍ ବଡ଼ କାମ ହେବା ଆମର ଏଇ ଯୁବପିଢ଼ି ଲାଗି। ଯଦି ଆମେ ଯେତେ ବି ବଞ୍ଚିଛେ, ବହୁତ ତ ଭାଇ ଗଲାନ, ଯେତେ ବି ବଞ୍ଚିଛେ, ସେଟାକେ ଯଦି ଆମେ ଇହାଦେ ଠୁଲେଇ ପାରମା, ବେଲେ ଆମର ସାହିତ୍ୟ, କୋଶଲି ସାହିତ୍ୟ ନିଶ୍ଚିତ ଭାବେ ତାମାନେ ବରକତ ହେବା ବୋଲି ମୁଇଁ ଭାବମି। ଆଜ୍ଞା। ନିଶ୍ଚୟ ଦର୍ଶକ ବନ୍ଧୁ, ଆମେ ଲୋକଗୀତ ବାବଦେ ବହୁତ କିଛି ଜାନବାର୍ ଲାଗି ପାଇଲୁ, ଆପଣମାନେ ବି ଜାନବାର୍ ଲାଗି ପାଇବେ। ଇ ଭାଗ ଥି ଆମେ ଲୋକଗୀତ ବାବଦେ, ତାର୍ ଆଗର୍ ଭାଗ ଥି ବି ଆମେ ଲୋକଗୀତ ବାବଦେ ଭେଟେଇ ଦେଇଥିଲୁ, ଆଜ୍ଞାଙ୍କର ମୁହଁନୁ ଜାନିଥିଲୁ। ଆଜିର୍ ଇ ଭାଗକେ ଇନେ ଆମେ ରଖୁଛୁଁ। ଆଏବାର୍ ଭାଗ ଥି ଆମେ ଆଉ ଗୁଟେ କିଛି ଲୋକ ସାହିତ୍ୟର ଗୁଟେ ଭାଗକେ ଆନିକରି ଆସ୍ମୁ। ଜୁହାର, ଜୟ ମାଟିର୍ କଳା।